ଆମର୍ ଜିଲ୍ଲାନେ ଏନ୍ତା ହିସାବେ ବର୍ଷା ହେଲା ଯେ ଗାଁ ଭିତରକେ ନଈ ବଢ଼ି ପଲେଇ ଆସିଥିଲା। Oh no! Hello guys, କେନ୍ତା ଅଛ ସଭେ? ଫେର୍ ଗୁଟେ ନୂଆ ବ୍ଲଗ୍‌ରେ ସ୍ୱାଗତ। ବହୁତ ବର୍ଷ ପରେ ଆମର୍ ଗାଁ ପାଖାପାଖି ନଈ ବଢ଼ି ଆସିଛେ ବେଲେ ମୁନୁ ଭାଇ ଆର୍ ମୁଇଁ ବାହାରି ଗନୁ ଇଟା ଆମେ ନଈ ବଢ଼ି ଦେଖବାର୍ ଲାଗି। ଇଟା ଦେଖ, ସମସ୍ତେ ସାଙ୍ଗମାନେ ଭେଟ୍ ପଡ଼ିଗଲେ। ଗାଁ ପାଖାପାଖି ଯେହେତୁ ନଈ ବଢ଼ି ଆସିଛେ ବେଲେ ସମସ୍ତଙ୍କର ଉତ୍କଣ୍ଠା ଗୋଟେ ରହିଛେ, ସମସ୍ତେ ନଈ ବଢ଼ି ଦେଖବାର୍ ଲାଗି ଯାଉଛନ୍। ଇଟା ଦେଖ, ଆମର୍ ଗାଁ ଶିବ ମନ୍ଦିର, ଯେନ୍ଟା କି ଏତ୍କି ଦୂର ତକ୍ ପାଣି ଆସିଛେ। ଦେଖ, କେତେ ପୁରା ପାଣି ଆସିଛେ ଗାଁ ଭିତରକେ। 2 ଦିନ ଲଗାତାର ଏନ୍ତା ହିସାବେ ବର୍ଷା ହେଲା ଯେ ନେଇ କହନ୍ ନା, ଏନ୍ତା ହିସାବେ ବର୍ଷା ହେଲା ଯେନ୍ଟା କି ଗାଁ ଭିତରକେ ପୁରା ପାଣି ପଲେଇ ଆସିଛେ। ଇଟା ଯେନ୍ ଦେଖୁଛ, ଆମର୍ ଗାଁର ଆମ୍ବୁରି, ଯେନ୍ଟା କି ପୁରା ପାଣି ଜଳମଗ୍ନ ହେଇଛେ। ଫେର୍ ଆମେ ପଲେଇ ଆଇଲୁ କପିଆ ରାସ୍ତା। ଦେଖ, ଏଇଟା ଯେନ୍ଟା ହଉଛେ କପିଆ ରାସ୍ତା, ଯେନ୍ଟା କି ବହୁତ ଲୋକ୍ ଯାଉଛନ୍। ଇଆଡ଼େ ବି ପାଣି ପୁରା ଜଳମଗ୍ନ ହେଇକରି ଅଛେ। ଇ ପାଖେ ଗୁଟେ ଛୋଟିଆ ପୋଲଟେ ଅଛେ ବେଲେ ଦେଖ, ଇ ପୋଲ ଉପରୁ ପୁରା ପାଣି ପଲୁଛେ, ଯେନ୍ଟା କି ଦେଖ, ଆଉ ଟିକେ ପରେ ଯେନ୍ଟା କି ଫୁଲି ବି ଯାଇପାରେ, ଯେନ୍ଟା କି ଆମେ ଯାଉଛୁ ସିନା, କିନ୍ତୁ ଫିରଲା ବେଲକେ କେତେ ପାଣି ଥିବା, ଆସଲା ବେଲେ ଆମେ ବି ନାଇଁ ଜାଣି ପାରବାର୍। ତ ଦେଖ, ଏଇଟା ଚକା ବୁଡଉଛେ ଏଇ ରାସ୍ତାରେ। ଇଟା ଦେଖି ପାରୁଥିବେ, ଇଟା ହଉଛେ ଆମର୍ ଗାଁର ବଡ୍ ବ୍ରିଜ୍, ଯେନ୍ଟା କି କପିଆକେ ସଂଯୋଗ କରସି। ଦେଖ, ଇ ବ୍ରିଜ୍ ଉପରେ ଦେଖ କେତେ ଲୋକ୍, ଇଟା ଆମର୍ ଗାଁ ଆଉ କପିଆର ଲୋକ୍ ମାନେ ବହୁତଟେ ଭିଡ୍ ଅଛନ୍, ଯେନ୍ଟା କି ନଈ ବଢ଼ି ଦେଖବାର୍ ଲାଗି ଆଇଛନ୍। ଦେଖ, କେନ୍ ହିସାବେ ନଈରେ କେତେ ପାଣି ଭର୍ତ୍ତି ହେଇକରି ଅଛେ। ତ ଦେଖି ପାରୁଥିବେ କେତେ ନଈ ପାଣି, ବନ୍ୟା ପାଣି। ଆମର୍ ଇ ଉଦନ୍ତୀ ନଦୀକେ ଆଏଲା ବେଲକେ ଗୁଟେ ଜିନିଷ୍ ମନେ ପଡ଼୍ସି, ଯେନ୍ଟା କି ଯେତେବେଲେ ବ୍ରିଜ୍ ନେଇ ହେଇଥି, ସେ ଟାଇମ୍‌ରେ ହେ ଯେନ୍ ଲାଷ୍ଟ ଆଡ଼ୁ ପୁରା ଇ ଲାଷ୍ଟ ଆଡ଼କେ ଗୁଟେ ଥର ଡଙ୍ଗାରେ ମାମୁଁ ମାନେ ଆସିଥିଲେ ବେଲେ ଆମେ ରିସିଭ୍ କରବାର୍ ଲାଗି ଆସିଥିଲୁ। ଆଜିର ବ୍ଲଗ୍ କେନ୍ତା ଲାଗଲା, କମେଣ୍ଟ କରବାକେ ନାଇଁ ଭୁଲବେ।